ଜୁହାର, ଜୟ ମା ସମଲେଇ। ଆଉ ଆପଣ ସମସ୍ତଙ୍କୁ ପ୍ରୀତି ବ୍ଲଗ୍ ଚ୍ୟାନେଲ୍ରେ ବହୁତେ ସ୍ୱାଗତ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ମା ଦୁର୍ଗାଙ୍କର ଆଶୀର୍ବାଦରେ, ମା ସମଲେଇଙ୍କର ଆଶୀର୍ବାଦରେ ବହୁତ ଭଲରେ ଥିବେ। ଆଉ ଆମେ ବି ଭଲରେ ଅଛୁଁ। ଯେନ୍ମାନେ ମତେ ସୁରୁନୁ ଏଛେନ୍ ତକ୍ ସପୋର୍ଟ କରି ଆସୁଛନ୍, ସେମାନଙ୍କୁ ବହୁତେ ଧନ୍ୟବାଦ। ଆଉ ଯେନ୍ମାନେ ଚ୍ୟାନେଲ୍ରେ ଏଛେନ୍ 2-4 ଦିନ ଭିତରେ ଆସିଛନ୍, ସବସ୍କ୍ରାଇବ୍ କରିଛନ୍, ତାଙ୍କୁ ସ୍ୱାଗତ ଆମର୍ ଚ୍ୟାନେଲ୍ରେ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନି କରି ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ଅଲ୍ ବଟନ୍କେ କ୍ଲିକ୍ କରିଦଉନ୍, ତାକି ମୋର୍ ଭିଡ଼ିଓର ଯେତେ ନୋଟିଫିକେସନ୍ ଆସ୍ବା ସବୁ ଆପଣଙ୍କର ପାଖକେ ବି ଆସିଯିବା ଆଉ ଆପଣ ଦେଖି ବି ପାରବେ। ଆଉ ଯେନ୍ମାନଙ୍କୁ ମୋର୍ ଭିଡ଼ିଓ ଟିକେ ହେଲେ ଭଲ୍ ଲାଗ୍ସି ତ ଭିଡ଼ିଓକେ ଫୁଲ୍ ୱାଚ୍ କରିକି ହିଁ ଦେଖିବେ। ଆଉ ଭଲ୍ ଲାଗଲେ ଆପଣ କିଛି ଗୁଟେ ସଜେଷ୍ଟ ଦେବେ, ମତେ କମେଣ୍ଟ କରବେ, ବତାବେ କି ମାନେ ମୁଇଁ ଯେନ୍ଟା ବି ଭିଡ଼ିଓ ବନଉଛେଁ ଆପଣମାନଙ୍କୁ କେନ୍ତା ଲାଗୁଛେ କାଣା, ଜରୁର ମତେ କମେଣ୍ଟ କରିକି ବତାବେ, ତାକି ମୁଇଁ କିଛି ସୁଧାର ଆନି ପାରବି। ଯଦି କିଛି ମୋର୍ ଦ୍ୱାରା ଭୁଲ୍ ହଉଥିବା ବେଲେ ମୁଇଁ ସେଟା ଠିକ୍ କରବାର୍କେ ଚେଷ୍ଟା କରମି। ତ ଭିଡ଼ିଓକେ ଫୁଲ୍ ୱାଚ୍ କରିକି ଲାଇକ୍ ସେୟାରଟେ ଜରୁର କରିଦେବେ। ଆଉ ଦେଖୁନ୍, ସକାଳ ଟାଇମ୍ ଏ, ମଙ୍ଗଳବାର ଦିନ ଇଟା। ସକାଲୁ ମୁଇଁ ଖାନା ପିନା ବନେଇକି ଇଟା ମାତା ରାନୀଙ୍କର ଏଛେନ୍ ତ ପୂଜା ନିହା କରେଁ, ବସ୍ ଘରର୍ ପହଲା କାମ୍ ଯେନ୍ଟା ଜରୁରୀ କାମ୍ ସେଟା ନିପଟେଇ ଦେଇଛେଁ। ତ ଏଛେନ୍ ମୁଇଁ ଆସିଯାଇଥିଲି ମାତା ରାନୀଙ୍କର କପଡ଼ା ବଦଲାବାର୍ ଲାଗି, କାଏଁ ଯେ ସୋମବାର ଦିନ ସମସ୍ତେ ପୂଜା କରିଥିଲେ ବେଲେ ନା, ବେଲପତର ସବୁ ଚଢ଼େଇଥିଲେ ଭଗବାନଙ୍କର ପାଖେ, ଆଉ ଯେନ୍ଟା ବି ପ୍ରସାଦ ଚଢ଼ାସନ୍, ମିଠା ଜିନିଷ୍ ପ୍ରସାଦ ଚଢ଼ାସନ୍ ବେଲେ ନା, କଲା ଚାଣ୍ଟି ବଡ଼ ବଡ଼ଟା କେତେଟି ହେଇଯାଇଥିଲେ, ଯେନ୍ ଦ୍ୱାରା କି ମାତା ରାନୀଙ୍କର ପାଖେ ପୁରା ମାନେ ଚାଣ୍ଟି ସଲବଲେଇ ଯାଉଥିଲେ। ବାଧ୍ୟ ହେଇକି ମତେ ଆଏଜକା ଯେନ୍ତା କରି ହେଲେ ଗଧାବାର୍କେ ପଡ଼ଲା, କାଏଁ ଯେ କି ନା ବିଲକୁଲ ମାନେ କହେଲି ପରି ବିଲକୁଲ ସେ ଜାଗାଟା ଏନ୍ତା ଦିଶୁଥିଲା ଯେ ନା ବହୁତ କଦର୍ଯ୍ୟ ଲାଗୁଥିଲା। ଆଉ ଭଗବାନଙ୍କର ଜାଗା ଯେତେ ସଫା ସୁତରା ହେଇକି ଥିଲେ ନା ସେ ଖୁଦ୍ ନିଜକେ ବି ବହୁତ ବଢ଼ିଆ ଲାଗ୍ସି। ତ ହେଥିର୍ ଲାଗି ମୁଇଁ ସକାଲେ କା ଇଟା କାମ୍ ସାରିକି ପହଲା ପୂଜା କରବାର୍ ଆଗରୁ ମୁଇଁ ଭଗବାନଙ୍କର ମାନେ କପଡ଼ାକେ ତାଙ୍କୁ ଗଧେଇ କରି ତାଙ୍କୁ ଦୁସରା କପଡ଼ା ବି ପିନ୍ଧେଇ ଦେଇଛେଁ। ଆଉ ଇଏ ହିଁ ଆମର୍ ସାହା ଭରସା ଆନ୍। ଆଉ ମୁଇଁ ଆପଣଙ୍କୁ ଆଗୁ ବି ଭିଡ଼ିଓରେ ମୁଇଁ ସେୟାର କରି ସାରିଛେଁ କି ଘର୍ ବାହାରେ ଇଟା ସମସ୍ତଙ୍କର୍ ଲାଗି ଆନ୍ ମା'ଟା। ଲେକିନ୍ ମାନେ ଯାହାର୍ ଭାଗ୍ୟରେ ଥିସି ସେ ତାଙ୍କର୍ ସେବା କରିପାରସି। ଆଉ ମୁଇଁ ନିଜକେ ବି ମତେ ବହୁତ ଭଲ୍ ଲାଗ୍ସି ତାଙ୍କର୍ ସେବା ମତେ କରବାର୍କେ ସୁଯୋଗ ମିଲ୍ସି ବୋଲି। କାଏଁ ଯେ ସମସ୍ତେ ଟାଇମ୍ ବହରେଇ ନି ପାରନ୍, ସକାଳ ଟାଇମ୍ଟା ସମସ୍ତଙ୍କର୍ ଲାଗି ନା ବହୁତ ବିଜି ଟାଇମ୍ ଥିସି। ଆଉ କାବ୍ୟା ଶୁଇକି ନି ଉଠିଥିସି, କାବ୍ୟାର ପାପା ବି ନି ଶୁଇକି ଉଠିଛନ୍ ଇ ଟାଇମ୍ରେ। ବେଲେ ମୁଇଁ ଜଲ୍ଦି ଜଲ୍ଦି ନୁ ମୁଇଁ ସବଜି ବନେଇ ଦେଇଛେଁ, ଅଟା ଚିଟକିକି ରଖି ଦେଇଛେଁ। ଆଉ ଏଛେନ୍ ଟିକେ ଫ୍ରି ଟାଇମ୍ ଅଛେ ମୋର୍ ଲାଗି, ତ ପୂଜା କରବାର୍ ଆଗରୁ ମୁଇଁ ହେଥିର୍ ଲାଗି ମାତା ରାନୀଙ୍କର କପଡ଼ା ବଦଲେଇ ଦଉଛେଁ। ଆଉ ବାକିମାନେ ସମସ୍ତେ ବହୁତ ବିଜି ହେଇଯାଏସନ୍ ସକାଳ ଟାଇମ୍ଟା, ହେଥିର୍ ଲାଗି କରି ନି ପାରନ୍। ନାହେଲେ ମା ତ ସମସ୍ତଙ୍କର୍ ଲାଗି ଆନ୍, ଏନ୍ତା ନାଇଁ କି ଇଏ ଖାଲି ମୋର୍ ଏକଲାର୍ ଆନ୍, ସମସ୍ତଙ୍କର୍ ଲାଗି ଆନ୍। ସେ ସମସ୍ତେ ଆସିକି ତାଙ୍କର୍ ପାଖରେ ଯେନ୍ଟା ବି ଗୁହାରି ବିନତି କଲେ ମା ସମସ୍ତଙ୍କର୍ କଥାକେ ଶୁନସନ୍। ଆଉ ଇଟା ମୋର୍ ସାଙ୍ଗେ ହେଇସାରିଛେ। ମୁଇଁ ଯେତେବେଲେ ବି ଦୁଃଖରେ ଯେତେ ଯେନ୍ତା ପଡ଼ଲେ ବି ନା, ମୁଇଁ ସବୁବେଲେ ମା'ଙ୍କର୍ ପାଖେ କାନ୍ଦି ପୁରା ଇମୋସନାଲ୍ ହେଇଯାଏସି। ଆଉ ଯେନ୍ଟା ବି ମୁଇଁ ତାକୁ ମନ୍ ଭିତରେ କହେସି। ଦେଖ କେତେ ସୁନ୍ଦର ଲାଗୁଛନ୍, କମେଣ୍ଟ କରିକି ମତେ ଜରୁର ବତାବେ। ମା ସବୁବେଲେ ମୋର୍ ମନର୍ କଥାକେ ବୁଝିଛନ୍। ଇ ଜିନିଷଟା ମୁଇଁ ଏଥିର୍ ଲାଗି ସବୁ ଭିଡ଼ିଓରେ କହେସି, ତାକି ମୋର୍ ସାଙ୍ଗେ ସେ ଜିନିଷଟା ହେଇସାରିଛେ। ତ ଦେଖୁନ୍, କାବ୍ୟାର ପାପାକେ ମୁଇଁ ଥରେ ଖାଲି କହି ଲାଗ୍ସି କି ଆନିଦେବ, ମାନେ ଗଛଟା, ତୁଲସୀ ଗଛଟା। ବହୁତ ଦିନ ମୁଇଁ ଯାଇଥିଲି ନା, ଗାଁକେ ଯାଇଥିଲି ମୁଇଁ, ଓଡ଼ିଶା ଯାଇଥିଲି ବେଲେ ହେତେବେଲେ ନା, ଦେଖ, ଗୁଟେ ଲେଡ଼ିଜ୍ଟେ ଘରେ ଥିଲେ ବହୁତ ଜିନିଷ୍ ମାନେ ଘରର୍ ସବୁ ଜିନିଷ୍ ଦେଖ ରେଖ କରି ପାରସନ୍, ଲେକିନ୍ ଜେଣ୍ଟସ୍ ମାନେ ଥିଲେ ନା ହେତ୍କି କେୟାର ନାଇଁ କରିପାରନ୍। ବୋଧେ ଆମର୍ ଫ୍ୟାମିଲିରେ ନି କରନ୍, ବାକି ତ କରୁଥିବେ, ମୁଇଁ କହି ନି ପାରେ, କାଏଁ ଯେ ମୁଇଁ ବହୁତଟେ ଦେଖିଛେଁ ହଜବେଣ୍ଡ ମାନଙ୍କୁ, ବହୁତ ମାନେ କି ଜିଜୁ ମାନେ ଅଛନ୍, ବହୁତଟେ ମାନେ ଅଛନ୍ ଏନ୍ତା ଭାଇମାନେ, ଯେନ୍ ମାନେ କି ତାଙ୍କର୍ ଫ୍ୟାମିଲିରେ ବହୁତଟେ ସପୋର୍ଟ କରସନ୍। ଆମର୍ ଘରେ ବି ସପୋର୍ଟ କରସନ୍। ମୋର୍ ଶଶୁର୍ ଅଛନ୍, ମୋର୍ ଦେଢ଼ ଶଶୁର୍ ଅଛନ୍, ମୋର୍ ହଜବେଣ୍ଡ, ଇମାନେ ବି ମତେ, ମୁଇଁ ନାହେଲେ ଏକ୍ଲା ଏଇନେ ମୁଇଁ ମ୍ୟାନେଜ୍ କରି ନି ପାରତି, ଘର୍ ଏକ୍ଲା ମୁଇଁ ସମ୍ଭଲେଇ ନି ପାରତି, ସମସ୍ତେ ମତେ ବହୁତ ସପୋର୍ଟ କରସନ୍। ଲେକିନ୍ ଇ ଦେଖ ରେଖ, ଇ ସବୁ କାମ୍ ତାଙ୍କର୍ ଦ୍ୱାରା ନି ହୁଏ। ତ ଦେଖୁନ୍, ଇଟା ମାନେ କି ତୁଲସୀ ଗଛଟା ପୁରା ଶୁଖିକି କାଣା ହାଲ୍ ହେଇଯାଇଥିଲା, ବିଲକୁଲ ଜୀବନ ନି ଥାଇ। ଆଉ ଘରେ ଗୁଟେ ତୁଲସୀ ଗଛଟେ ନି ଥିଲେ ନା, ପୁରା ଟିକେ ଭଲ୍ ନି ଲାଗେ। ପୁରା ସକାଳ ଟାଇମ୍ଟା ମୁଇଁ ଯେତେବେଲେ ସୂର୍ଯ୍ୟ ମାନେ ଧରମ୍ ଦେବତାକେ, ସୂର୍ଯ୍ୟ ନାରାୟଣକେ ଯେତେବେଲେ ପାଏନ୍ ଚଢ଼ାସୁଁ, ତ ତାର୍ ପହେଲା ତୁଲସୀ ଗଛେ ଟିକେ ପାଏନ୍ ଚଢ଼ାଲେ କେତେ ମନଟା ଶାନ୍ତି ଲାଗ୍ସି, ମାନେ ତାର୍ ପରେ ଯାଇକି ସବୁ କାମ୍ କରିକେ ଭଲ୍ ଲାଗ୍ସି। ଲେକିନ୍ ମୁଇଁ ବହୁତ ମଜବୁରୀ, ମତେ ଟିକେ ଭଲ୍ ନି ଲାଗୁଥିଲା। ହେଲେ କାବ୍ୟାର ପାପାକେ ଦିନେ କହିଥିଲି ତୁଲସୀ ଗଛ ଗୁଟେ ଆନିଦେବ ଗୋ କହିକି, ବେଲେ ହେଥିର୍ ଲାଗି ଦେଖ ଆନି ଦେଇଛନ୍। ବହୁତ ଲେଟ୍ରେ ଆନିଦେଲେ, ଲେକିନ୍ ତାକୁ ଥରେ କହି ଲାଗ୍ସି, ବାର୍ ବାର୍ କହେବ ବେଲେ ରାଗି ଯିସନ୍। ଥରେ କହିଦେଇଥିଲି, ସେ ସୋର୍ କରିକି ଫେର୍ ଆନିଦେଲେ। ବେଲେ ଏଟା ତୁଲସୀ ଗଛଟା ଲଗଉଛେଁ, ଲେକିନ୍ ଉପରେ ନି ରଖେ, ମୁଇଁ ଛତ୍ ଉପରେ ରଖ୍ମି ବେଲେ ହନୁ, କାଏଁ ଯେ ମୁଇଁ ସବୁବେଲେ ତଲେ ଥିସି, ହନୁ ଆସିକି କେତେବେଲେ ଝପଟା ମାରିଦେବେ, ଗଛକେ ପୁରା ନୁକସାନ୍ କରିଦେବେ। କପଡ଼ା ଲତା ତ ବୁହି ବୁହି ନେଇଯାଉଛନ୍ ହନୁମାନେ, ଇନ ଏତେ ଉତ୍ପାତ କରୁଛନ୍। ଆଉ ବେଲେ ନା ହେଥିର୍ ଲାଗି ମୁଇଁ ମାନେ ତଲେ ହିଁ ରଖ୍ମି ତୁଲସୀ ଗଛଟା। ଆଉ ତଲେ ତ ଆମର୍ ଜାନିଛନ୍, ଦେଖିଛନ୍, ମୁଇଁ ହୋମ୍ ଟୁର୍ କରେଇଛେଁ ବି, ଆପଣ ପହେଲା ଭିଡ଼ିଓରେ ବି ଦେଖିପାରବେ। ତ କେତେ ଛୋଟ୍ ଜାଗା, ସେନେ ଭଲସେ ତୁଲସା ଜି ରଖବାର୍ ଲାଗି ବି ଜାଗା ନିନ। ତ ମୁଇଁ ଭାବୁଛେଁ କି ଭଗବାନଙ୍କର୍ ଯେନ୍ ମାତା ରାନୀ ଅଛନ୍, ତାଙ୍କର୍ ତଲେ ଟିକେ ସ୍ପେସ୍ ଅଛେ, ତ ସମସ୍ତେ ସେନେ ପାଏନ୍ ଚଢ଼ାସନ୍ ବେଲେ ତଲେ ମାଡ଼ି ହେଇଯାଉଥିସି ପାଏନ୍ଟା। ବେଲେ ମୁଇଁ ଭାବୁଛେଁ ତୁଲସୀ ଗଛଟା ରଖିଦେମି ହେନେ, ବେଲେ ନା ସମସ୍ତେ ସେଥିରେ ବି ପାଏନ୍ ଦେବେ, ପାଏନ୍ଟା ତଲେ ବି ନି ପଡ଼େ ଆଉ କିଏ ମାଡ଼ନ୍ ବି ନି। ତ ଦେଖ, ସବୁଥିରେ ମତେ କାବ୍ୟା ସବୁବେଲେ ମୋର୍ ସାଙ୍ଗେ ଲାଗିଥିସି। ତ ମୁଇଁ ସବୁ ଭିଡ଼ିଓ ବନାବାର୍ ମୋର୍ ପସିବୁଲ୍ ନି ହେଇପାରେ। ତ ଲେକିନ୍ କାବ୍ୟା ମୋର୍ ଏତେ ଭଲ୍ ବେଷ୍ଟ ଫ୍ରେଣ୍ଡ ବାଗିର୍ ହେଇଯାଇଛେ ଯେ ନା, ଘାଏ ଘାଏ ମୁଇଁ ରାଗି ଯାଉଥିସି ତାକେ, ଲେକିନ୍ ସେ ମୋର୍ ପିଛା ନି ଛାଡ଼େ, ସେ ସବୁ କାମ୍ ଥି ଲାଗିଥିସି। ଯେନ୍ଟା ବି ମୁଇଁ ଛୁଟିଆ ମୁଟିଆ ଯେନ୍ କାମ୍ ବି କରମି ନା, ସେ ନି ଛିଇଁଲେ ସେ କାମ୍ଟା ମୋର୍ ହୁଏନି। ସେ ସବୁବେଲେ ଲାଗିଥିସି। ଆଉ ଇ ମାଏଟ୍ଟା ବହୁତ୍ ଶୁଖି ଯାଇଥିଲା, ବେଲେ ହେତାକେ ଗିଲା କରିଦଉଛେଁ, ଟିକେ କଞ୍ଚା କରିଦେମି ମାଏଟ୍କେ। ଆଉ ତାର୍ ପରେ ମୁଇଁ ହେଥି ଦେଇକି ଦେଇଦେମି, ମାନେ ଜଗେଇଦେମି ତୁଲସୀ ଗଛଟା। ଆଉ ଦେଖୁଁ କେତେ ଦିନଟେ ରହେବା ଯେ, ଲେକିନ୍ ବାହାରେ ଥିଲେ କାଏଁ ଯେ ଟିକେ ଖାଲି ଡର୍ ଅଛେ ବସ୍, ଗାଏ ବଲଦ୍ ଆଏସନ୍ ଯେନ୍ତା ରୁଟି ଉଟି ଖାଏବାର୍ ଲାଗି, ବେଲେ ବସ୍ ସେମାନେ ଖାଲି ନି ଖାଇ ପିଇ ଦଉନ୍, କାଏଁ ଯେ ସେମାନେ ତ ଜାନବର୍ ନି ଜାନି ପାରନ୍ ସେ ଜିନିଷଟା। ତ ସେ ହେଇ ଗଛ୍ ପତର୍ ଏ ବୋଲି, ସେ ତ ହେନ୍ତି ପତର୍ ବତର୍ ଖାଏସନ୍, ଗଛ୍ ପତର୍ ଏ ବୋଲି ଜାନବେ କାନ, ତୁଲସୀ ଗଛ୍ ଏ ବୋଲି ହେତ୍କି କେନେ ସେ ତ ଜାନବେ। ଫିର୍ ବି ମୁଇଁ ସବୁବେଲେ କେୟାର୍ କରମି, ଦେଖ୍ମି। ଆଉ ତୁଲସୀ ଗଛଟା ସମସ୍ତଙ୍କର୍ ବାଏର୍ ଆଡ଼େ ଥିବାର୍ ବହୁତ୍ ଜରୁରୀ ଏ। ଇଟା ମାନେ ଥିବାର୍ ଜରୁରୀ, କାଣା ସମସ୍ତେ ଆମର୍ ସମ୍ବଲପୁରିଆ ମାନଙ୍କର୍ ତ ଘର୍ ଘର୍ ତୁଲସୀ ଗଛ୍ ଥିସି। ଆଉ ପହେଲା ତୁଲସୀ ଗଛ୍ ନି ଦେଖଲେ ଆମେ ତ ଆମର୍ ଚାହା ନାସ୍ତା ନି ହୁଏ ବାଗିର୍ ନ। ତ ଦେଖ, ମୁଇଁ ବି ବହୁତ୍ ଦିନୁ ମୋର୍ ମନ୍ଟେ ଥିଲା କି ମୁଇଁ ଘରେ ତୁଲସୀ ଗଛଟେ ପହେଲା ତ ଜଗେଇଥିଲି, ଲେକିନ୍ ଇନେ ଭଲସେ ନି ହୁଏ ଇନର୍ ମାଏଟ୍ ଥି। ବାକି ମୁଇଁ ବହୁତ୍ ଚେଷ୍ଟା କରିକି ବହୁତ୍ ଗଛ୍ ମାନେ ବି ଜଗେଇଥିଲି। ଆଉ କାବ୍ୟା ଦେଖ ଦେଖଉଛେ ହାତ୍, କାଦୋ କାଦୋ ହେଇଯାଇଛେ ସେ ପୁରା, ତ ସେ ଦେଖଉଛେ ହାତ୍। ଆଉ ଖରା କେତେ ହଉଛେ ଆପଣମାନେ ଦେଖୁନ୍, ସବୁଆଡ଼େ ବର୍ଷା ଆସୁଛେ, ସବୁଆଡ଼େ ବର୍ଷାର୍ ଲାଗି ପୁରା ଘର୍ ଦୁଆର୍ ନୁ ଭାସି ଯାଉଛେ କହେସନ୍ ସମସ୍ତେ। ଯିଏ ବି ମତେ ଫୋନ୍ କରସନ୍, ମୋର୍ ଯେତେ ବି ଅଛନ୍, ଫୋନ୍ କଲେ ମତେ କହେବେ ବହୁତ୍ ବର୍ଷା ହଉଛେ, ବହୁତ୍ ବର୍ଷା ହଉଛେ। କିନ୍ତୁ ଇନେ ଦେଖ କେତେ ଖରା ହଉଛେ। ବାକି ସନ୍ଧ୍ୟା ବେଲେ ଟିକେ ବର୍ଷା ପଡ଼ଲା, ଯେନ୍ତେ ବେଲେ କି ମୁଇଁ ଟିକେ ବାଗିର୍ ଭିଡ଼ିଓଟା ସେୟାର କରମି ଆପଣମାନଙ୍କର୍ ସାଙ୍ଗେ। ତ ଆଜି ମୋର୍ କେତେ ଦିନର୍ ମନ୍ନତ୍ଟା ପୁରା ହେଇଗଲା। ମାସେ 2 ମାସ୍ ହେଲାନ ମୁଇଁ ଏଇଟା କାହାକେ କହୁ ନି ଥିଲି। ଥର୍ ଥର୍ କହେବାର୍ କେ ବି ଭଲ୍ ନି ଲାଗେ ନା। ତ ଦେଖ କେନେ ରଖିଛେଁ। ବସ୍ ଖାଲି କି ଗାଏ, ଆଉ ଇତାକେ ଦେଖ କାଣା କାଣା କହୁଛେ ଯେ ମୁଇଁ ବି ବୁଝି ନି ପାରବାର୍। ଭଗବାନକେ ଜୁହାର କରୁଥିଲା କାଣା। ଆଉ ଏଛେନ୍ ଦେଖ ବର୍ଷା ହଉଥିଲା ଏଇ ଟାଇମ୍ରେ ଟିକେ, ତ ଟିକେ ବାଗିର୍ ଜଷ୍ଟ ଭିଡ଼ିଓଟେ ମୁଇଁ ଗୁଟେ କ୍ଲିପ୍ଟେ ନେଇଗଲି। ତ କାଏଁଯେ କି ନା କାବ୍ୟାକେ ଭିଜାବାର୍ କେ ନି ଚାହେଁବାର୍ ମୁଇଁ, ତାକେ ବହୁତ ଥଣ୍ଡା ଧରିଛେ। ଆଉ ମେଡ଼ିସିନ୍ ତ ଖୁଅଉଛେଁ ତାକେ, ଉଷୋ ଉଷା ଖୁଅଉଛେଁ। ବାକି ଦେଖ ମୌସମ ସକାଳ ଟାଇମ୍ କେତେ ଖରା ହେଇଥିଲା, ଆଉ ଏଛେନ୍ ଟିକେ ଟିକେ, ଲେକିନ୍ ପାଏନ୍ଟା ଦେହେଁ ଥି ବି ନି ଲାଗବାର୍। ତ ଫିର୍ ଦୁସରା ଭିଡ଼ିଓରେ ଦେଖା ହେମା, ବାଏ।